ହ୍ୟାଲୋ ଗାଇଜ୍, ଜୁହାର, ଜୟ ମା ସମଲେଇ। ମୁଇଁ ଲଲି ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଦେଖ, ମୋର୍ ଛୁଆ ଏବେ ଜଷ୍ଟ ଏକା ଉଠଲା। ଉଠଲା ପରେ ହିଁ ଭିଡ଼ିଓ ସୁଟ୍ କରୁଛେଁ, କାଏଁ ଯେ ବେଲେ ମୋର୍ ଫେସ୍ ନି ଆନେ ତ, ହେଥିର୍ ଲାଗି। ବେଲେ ହେନ୍ତା ପ୍ରୋବ୍ଲେମ୍ଟେ ଅଛେ। ମୁଇଁ ଆଗର୍ ଭିଡ଼ିଓରେ ମାନେ ବି କହିଥିଲି ତମକେ ମାନକେ କି ମୋର୍ ହେନ୍ତା ପ୍ରୋବ୍ଲେମ୍ଟେ ଅଛେ, ତ ସେ ପ୍ରୋବ୍ଲେମ୍ ସଲ୍ଭ ହେଇ ସାରିଲା ପରେ ମୁଇଁ ଭିଡ଼ିଓରେ ଆସ୍ବି କହିକିନା। ମୋର୍ ହଜବେଣ୍ଡ ବି ନି ଆସନ୍, ମୋର୍ ହଜବେଣ୍ଡ ବି ଏନ୍ତା ବେଲେ ପ୍ରୋବ୍ଲେମ୍ଟା ସଲ୍ଭ ହେଲେ ଆସ୍ବେ, ବାକି ଫ୍ୟାମିଲି ବାଲେ ସମସ୍ତେ ଆସ୍ବେ କହ। ବାବୁ, ହାଏ କରିଦେ ବେଟା, ହାଏ। ଦେଖୁଛ ତ, ଉଠି ସାରିଲା ପରେ ଅଲଗା ଦିନେ କାନ୍ଦସି, ଆଜି ଖୁସି ହଉଛି, କେଜାଣି କାଏଁଥିର୍ ଲାଗି ଯେ ମୁଇଁ ବି ନି ଜାନେ। ଏଟା ଚଉଲ୍ ବେଟୁଥିଲି ବେଲେ ଉଠଲା ବାବୁ, କହିଲେ ବାବୁକେ ବେଲେ ତାର୍ ଦାଦା ନେ ଦେଇ ଆଇମି। ଆଉ ତାପରେ ମୁଇଁ ଚଉଲ୍ ବେଟିକିନା ରନ୍ଧାବଢ଼ା ଟିକେ କର୍ମି ବେଲେ ରୋଷେଇ କରି ସାରିଲା ପରେ ଯେନ୍ ଆଡ଼େ ବି ଜାଣା ବି କର୍ମି। ଆଉ କାଲିର୍ ତ ରଥଯାତ୍ରା ଥିଲା କହିଲେ, ସେ ରଥଯାତ୍ରା ଯେ ଯେନ୍ ଭିଡ଼ିଓ ଗୁଟେ ବନେଇଥିଲି ବେଲେ ସେଟା ଏକା ପୋଷ୍ଟ ନି ହଉଛେ କହିଲେ, କାଲିରଟା ଆଜି କହିଦେଉଛେଁ ହ୍ୟାପି ରଥଯାତ୍ରା। କାଏଁ ଯେ ବେଲେ କି କାଲି କହିନି ନା, କହିଛେଁ କହିଲେ ସେ ଭିଡ଼ିଓଟା ପୋଷ୍ଟ ନି ହଉଛେ, ହେଥିର୍ ଲାଗି ଆଉ ଥରେ ଏଇଥିରେ କହିଦେଲି। ବେଲେ ପ୍ଲିଜ୍ କମେଣ୍ଟ କରବ ଯେ କି କେନ୍ତା ଅପଲୋଡ଼ କଲେ ସେଟା ଭଲ୍ ହେବା କହିଲେ। ଦେଖ କେତେ ଖୁସ୍ ହଉଛେ ବେଲେ ସେଟାକେ ମାରୁଛେ ନି, ଖୁସ୍ ହଉଛେ ମାଡ଼ି ମାଡ଼ି। ବାପା, ନି ମାଡ଼ନ୍ ବେଟା, ନି ମାଡ଼ନ୍ ଗୋ। ହେଟା ହେଥିରେ ଝାନ୍ ଝାନ୍ କରୁଛେ ନି, ହେଟା ଖୁସ୍ ହେଇକିନା ଫେର୍ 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 ମାରୁଛେ। ଦାଦା ନିକେ ଯିବୁ ବେଟା, ଦାଦା ନିକେ ଯିବୁ? ଦେଖୁଛ ତ କେତେ ଖୁସ୍ ହଉଛେ। ଆଉ ମତେ ବି ଏନ୍ତା ବେଲେ ବିନା ଫେସ୍ରେ ଭିଡ଼ିଓ ବନାବାରଟା ଭଲ୍ ନି ଲାଗବାର୍, ବାକି କାଣା କରବ, ହେନ୍ତା ପରିସ୍ଥିତି ତ ସଲ୍ଭ ହେଇଯିବା ବହୁତ ଜଲ୍ଦି ମତେ ଲାଗୁଛେ। 2026 ବେଲେ ଏଇଟା ତ ଜୁନ୍ ବେଲେ ଏ ବର୍ଷର ଲାଷ୍ଟ ଆଡ଼େ ମୋର୍ ହିସାବରେ ବେଲେ ସେଟା ଠିକ୍ ହେଇଯାଇପାରେ କହିଲେ। ସେଟା ପ୍ରୋବ୍ଲେମ୍ ସଲ୍ଭ ହେଲା ପରେ ମୁଇଁ ଭିଡ଼ିଓରେ ଆସ୍ମି କି ମୋର୍ ହଜବେଣ୍ଡ ବି ଆସ୍ବେ। ଓ, ଦେଖୁଛ ତ ମୋର୍ ସୁନ୍ଦର ବେଟା। ସେ ସବୁବେଲେ ଖୁସ୍ ଥିସି, ବାକି ତାକେ ଟେନସନ୍ ଲାଗଲେ ସେ କାନ୍ଦସି ନା। ଶୋଇଛେ। କାଲିର ଭିଡ଼ିଓ ମତେ ହେଥିର୍ ଲାଗି ଭଲ୍ ନାଇଁ ଲାଗବାର୍ କି ମୁଇଁ କାଲି କେତେ ସୁନ୍ଦର ଭିଡ଼ିଓ ବନେଇଥିନି ବେଲେ ସେଟା ପୋଷ୍ଟ ନି ହଉଛେ କହିଲେ। ମାନେ ଆକ୍ଚୁଆଲି ଦୁଇଟା ପାର୍ଟ କରିଥିଲି। ଫାର୍ଷ୍ଟ ପାର୍ଟର ଥିଲା 15 ମିନିଟ୍ କେତେ ସେକେଣ୍ଡ ଗୋଟେ ଥିଲା, ଆଉ ସେକେଣ୍ଡ ପାର୍ଟଟା 10 ମିନିଟ୍ କେତେ ଗୋଟେ ଥିଲା। ସେକେଣ୍ଡ ପାର୍ଟଟା ଅପଲୋଡ଼ ହେଇଗଲା, ବାକି ସେଟା ନି ହେଇପାରୁଛେ, ଫାର୍ଷ୍ଟ ପାର୍ଟଟା ନି ହେଇପାରୁଛେ କହିଲେ, ନି କରବାର୍ କହ ବୋଲେ। ହେଥିର୍ ଲାଗି ଆଜି ଗୋଟେ ଭିଡ଼ିଓ ବନଉଛେ ଯେ ଆପଣମାନେ ବୋଲେ ଜାଣିଥିବେ ବୋଲେ ମତେ କମେଣ୍ଟ କର ଯେ କେନ୍ତା ପୋଷ୍ଟ କଲେ ଭଲ୍ ହେସି କହିଲେ, ମୁଇଁ ବୋଲେ ହେଇପାରବା କହିଲେ ମୁଇଁ ହେନ୍ତା ଏକା ପୋଷ୍ଟ କରମି। ମୁଇଁ ଟିକେ ଜାଣି ନାଇଁ ପାରୁଛେଁ ତ, ନୂଆ ନୂଆ ଏଇଟା ବ୍ଲଗ୍ ବନଉଛେଁ। ଦେଖ, ଖାଲି ଆମର୍ ଘରେ ବିଛୁମାନେ କେନ୍ତା ବାହାରୁଥିସି ନା, ଦୁଇ ଚାର୍ ପଟ୍ ଦେଖିଲି ନା ମୁଇଁ ଗୁଟେ ଦିନେ। ଖାଲି ଆଜି ଟିକେ ସଫା ଫଫା କରିଛନ୍ ଘରକେ। ଘର୍ ନି ବନାବାର୍ ବୋଲେ ତ ଏନ୍ତା ଏକା ଦିଖବା କହ। ଆଉ ମାଛ୍ ଦେଖାମି କେଁ? ମାଛ୍ ଆମ ଘରେ ବହୁତଟେ ଅଛେ ମାଛ୍। ସବୁବେଲେ ମାଛ୍ ଥିସି ନା ଆମ ଘରେ। ବେଲେ ତାର୍ ବାପା ଧରି ଯାଇଛନ୍ ନି, ବୋଲେ ଧରି ଗଲେ ସେମାନକେ ବହୁତ ପସନ୍ଦ। ମାଛ୍ ଧରବାଟା ଗୋଟେ ଫେଭରାଇଟ୍ ଏ ତାଙ୍କର୍। ବହୁତ ଧରସନ୍ କହିଲେ ସେମାନେ ବହୁତ ବହୁତ ଆନସନ୍ ନା କହ। ଆଣିଛନ୍ ବୋଇଲେ ରଖା ହେଇଛେ, ଦେଖାମି, ଦେଖାମି। ଏଇଟା ସାର୍ ଦୁଇ ବସ୍ତା ଅଛେ। ବୋଇଲେ ସେ କପା କରିଛନ୍ ନି, ସାର୍ ଦୁଇ ବସ୍ତା ଆନଲେ, ଚାର୍ ବସ୍ତା ଆନିଥିଲେ, ବୋଇଲେ ଇଟା, ଇଥିରଟା ଦୁଇ ବସ୍ତା ସରଲାନ, ଆଉ ହେ ଦୁଇ ବସ୍ତା ଅଛେ ତେଲ୍ କହିଲେ, ହେ ଦୁଇ ବସ୍ତା ଯେତେବେଲେ ହୁଡ଼ା କରବେ ନି, ହେତେବେଲେ ଦେବେ। ଆଉ ଏଟା ଧାନ୍ କିଣି ଆନିଥିଲେ, ଧାନ୍ ବୁନି ସାରଲେନ କହ, ଆରୁ କେଜେ 2 କେଜି ଅଛେ ଯେ ସେଟା ଗୁଟେ ଘରେ ମାଗୁଥିଲେ ଯେ ସେଟା ଦେଇଦେବେ ପରେ। ଆର୍ ଇଟା ଦେଖ, ଇଟା ଆକ୍ଚୁଆଲି ଛାନି କରି ରଖା ହେଇଛେ କହ, ଛାନି ଦେଇକରି ଶୁଖା ହେଇଥିଲା। ଇଟା ବି, ଇଟା ବି ବହୁତଟେ ଦେଖ, ଆଉ ଅଛେ ତାର୍ ବୋଲେ ଡବାତି ଭରି ଦେଇଛନ୍ କହ। ଯେନ୍ ଦିନେ ସେମାନକୁ ଭଲ୍ ଲାଗ୍ବା, ଇଚ୍ଛା ଲାଗ୍ବା ବୋଲେ ଦୁଇଟା ହେନ୍ତା ବନେଇ କରି ଖାଇସନ୍। ଆଉ ଏଇଟା ଆମର୍ ଚଉଲ୍ ଅଛି। ଆଉ ହଁ, ଛୁଆମାନଙ୍କୁ କେନ୍ତା କରି ସେକା ଯାଇସି ତ ମୁଇଁ ନି ଜାନି। କହିଲେ ତମେ କମେଣ୍ଟ ମାଧ୍ୟମରେ ଜଣାବ ଯେ କିନି ଛୁଆମାନଙ୍କୁ କେନ୍ତା ଶିଖସନ୍ ବୋଲେ, କେନ୍ତା କଲେ ମାନେ ଲୋକମାନେ କହେସନ୍ ନି, ତାର୍ ଛୁଆର ନାକ୍ ଚେପ୍ଟା ହେଇଯାଇଛେ, ଏନ୍ତା ହେଇଯାଇଛେ, ତ ମୁଇଁ ସେ କି ନି ଜାନେ ନା। କହିଲେ ତମେମାନେ କମେଣ୍ଟ କରବ ଯେ କିନି କେନ୍ତା କରି ଶିଖିଲେ ଭଲ୍ ହେସି। ତ ପ୍ରାୟ ଲୋକ୍ କହେସନ୍ କି ବାବୁର୍ ନାକ୍ ଟିକେ ଚେପ୍ଟା ଅଛେ ବୋଲି, ହେଥିର୍ ଲାଗି ଦେଖଉଛେଁ ଭିଡିଓରେ। ଦେଖ, କହେବ କି କେନ୍ତା କରି ଶିଖ୍ମି ବୋଲେ ଭଲ୍ ହେବା। ଆଉ ଛୁଆମାନଙ୍କୁ ବୋଲେ ମୋର୍ ଛୁଆକେ ତ 6 ମାସ୍ ପୂର୍ବା, 11 ତାରିଖ ଆସ୍ଲେ 6 ମାସ୍ ପୂର୍ବା କହିଲେ, 6 ମାସ୍ ପରେ ତ କିଛି କିଛି ଖୁଆସନ୍ କହିଲେ, କାଣା ଖୁଆସନ୍, କାଣା ଖୁଆଲେ ଭଲ୍ ହେବା ଛୁଆମାନଙ୍କୁ, ସେଟା ଟିକେ କହେବେ, କମେଣ୍ଟ କରବେ, ମୁଇଁ ସେ ହିସାବରେ ଖୁଆମି। କାଁ ହେଲା ଯେ କି ଇଟା ମୋର୍ ଫାର୍ଷ୍ଟ ଛୁଆ, ମୁଇଁ କିଛି ନି ଜାନି। ବୋଇଲେ ସେ ହେନ୍ତା ବି ତ ବୋଇଲେ ମେରିଗୋଲ୍ଡ ବିସ୍କୁଟ୍ ଅଛେ ଯେ ସେଟା କେନ୍ତା ହେଲେ ଖାଇ ଖୁଆ ଦେସି, ଖୁଆଇ ଖୁଆ ଦେସି। ବାକି ଡର୍ ଲାଗ୍ସି କହ, 6 ମାସ୍ ହେଲେ ଖୁଆସନ୍ ବୋଲି କହେସନ୍ ତ, ହେଥିର୍ ଲାଗି ମୁଇଁ ଡର୍ସି। ଆଉ ନି ଖୁଆବାର୍। ଏବେ ଖୁଆମି ନା, ବାବୁକେ ନେଇ ଯାଇଛେଁ ତାର୍ ଦାଦା ନିକେ। ବୋଇଲେ ରୋଷେଇ କରି ଯିମି ନି। ଇନ ଏକ୍ଲା ଛାଡ଼ି ଦେଇଥିମି ବୋଇଲେ କାନ୍ଦି ପକାବା ନି। ହେଥିର୍ ଲାଗି ତାର୍ ଦାଦା ନେ ଦେଇ ଆଇସି। ତାପରେ ଭିଡିଓ ବନାମି କହ। ଆରେ ଦେଖ, ଯେ ଜଲେଇଥିନି ଜଲ୍ଲା କି ନି ଯେ ମୁଇଁ ବି ନି ଜାନି। ହେଲେ ତାର୍ ଦାଦା ବାହାରେ ଶୁଇଛନ୍। କହିଲେ ଦେଇ ଆଇସି। ବାବୁକେ ଟିକେ ଧର ଗୋ। যাব। ଆରେ ପୁରା। ଦାଦା। ବାବୁକେ ଦେଇଦେନି। ବାବୁକେ ଦେଇଦେଲା ପରେ ଇହାଦେ ଯାଉଛେ। କାନ୍ଦଲା, ଦେଇ ଆଇନି ବୋଇଲେ କାନ୍ଦୁଛେ ହେନ। ଖେଲୁଥ ବାପା, ଟିକେ ଖେଲୁଥ। ଜୁଇ ବୋଇଲେ, ଜୁଇ ଜଲେଇଥିନି କହିଲେ ଜୁଇ ବି ଲିଭି ଯାଇଛେ। ଜୁଇ ଜଲାବାକେ ପଡ଼ବା। ଦେଖୁଛ, ଟେନସନ୍ ହେଇଗଲାନ ମତେ, ହେଥିର୍ ଲାଗି ମତେ ଚୁଇଲ୍ରେ ରାନ୍ଧବାର୍ ଲାଗି ଭଲ୍ ନାଇଁ ଲାଗେ। ହେଲେ କାଁ କରବ, ପରିସ୍ଥିତି ଖରାପ ନା, ଚୁଇଲ୍ରେ ରାନ୍ଧବାକେ ପଡୁଛେ। ନୂଆ ଘର୍ କମ୍ପ୍ଲିଟ୍ ହେଲା ପରେ ନା, ନୂଆ ଘରେ ଆମେ କିଚେନ୍ ବନା ହେଇଛେ ତ ଗ୍ୟାସ୍ରେ ଏକା ହେନ ରୋଷେଇ ବାସ କର୍ମୁ ବୋଇଲେ ହେତ୍କି ଦିନ୍ ତ ୱେଟ୍ କରବାକେ ପଡ଼ବା ନା। ଜରି ଗୁଟେ ବି ନି ମିଲି।